ଗଲା କାନୁ ନୀଳମାଧଇ। ଇ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଳମଣି ନୀଳମାଧଇ ଗୋ, ଗଲା କାନୁ ନୀଳମାଧଇ। ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଳମଣି ନୀଳମାଧଇ ଗୋ, ଗଲା କାନୁ ନୀଳମାଧଇ। ଆଷାଢ଼ ମାସର ଲିମ୍ ଫୁଲ୍। କିଏ ରେ? ଆଷାଢ଼ ମାସର ଲିମ୍ ଫୁଲ୍। ମଲା ରେ, ମଲା ରେ, ମଲା ରେ। ଲାଗି ଯାଉ ବିଲକୁଲ। ଗଉତା, ମରୁତା, ମରୁତା, ଚୁକୁତା। ଏ ଗିଲାସେ ମଦ ପିଇମି। ମଲା ରେ, ମଦ ମାନେ ମରି ଯାଉଛି। ନାଇଁ। ଏ ଗିଲାସେ ମଦ ପିଇମି। ଆଏଁ, ଆଏଁ, ଆଏଁ। ତାର ପଛେ ଯାଇ ଭାତ ଖାଇମି। ମାଗୋ, ମାଗୋ, ମାଗୋ। ନାଇଁ ହେଲେ ନାଇଁ ଚଲେ। ଏ ମା। ଜୋରତା। ବେଲବୁଡ଼ାକେ ଆଇଲେ ଯୁତି, ହଏ ଗୋ ଯୁତି। ଆଏଁ, ଆଏଁ। ବେଲବୁଡ଼ାକେ ମଦ ପିଇକିରି ଆଇଲେ ଯୁତି। କାଁ ହେବା? ତମେ ଆଇବ କଲେ କଲେ ରେ ମା। ମା ଗୋ, ମଦୁଆ ଗଞ୍ଜିଆକୁ ବେଲା ମତେ ବଡ଼ା ଘୃଣା ଲାଗ୍ସି, କେନ୍ତା ଯିବୁ? କାଁ କରବୁ ଏ ମା, ଧାନ କାଟି କାଟି ଖଲେ ମାନେ ଚାଷି ଚାଷି କିରି ଆର୍ ମୋର୍ ଗୁଡ଼େ ହାତେ ଏକବାର ପପୁ ନେଇ ନ, ଟିକେ ତେଲ୍ ଟିକେ ଦେ। ତତେ କେନ୍ତା କେନ୍ତା ଲାଗ୍ସି କି ନି ରେ କଲିଆ ଠୁସା? କାଁ ହେଲା ଏ ମା, କଲିଆ ହେଲା ଯେ କାଁ ହେଲା? ମୋର୍ ମନଟେ ବି ତ ଅଛେ ବୁଦା। ଯେତେ କଲା ହେତେ ଦିଲ ବାଲା ବୋ। ହଏ, ହଏ। ଭିତରା ବର୍ଷା। ମାମୁଁ ଗୋ, ଆର୍ କେନ୍ତା ହେଇଛେ ଜାନିଛ ତ? କାଁ ହେଲା ରେ? ଆଗୋ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆରି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଳମଣି ନୀଳମାଧଇ ଗୋ, ଗଲା କାନୁ ନୀଳମାଧଇ। ଥାଲିକେ ବାଜେ, ଖୁରିକେ ବାଜେ। ଥାଲିକେ ବାଜେ, ଖୁରିକେ ବାଜେ। ମଲା ରେ। ଜେସେ ଲାଗର ସେସେ ବୁଝେ। ହଏ, ହଏ, ହଏ। ଜେସେ ଲାଗର ସେସେ ବୁଝେ। କିଏ, କିଏ? କଏ ଗୋ ରସବତୀ। ଆଗୋ ରସବତୀ। କହୁତା, ମରୁତା, ମରୁତା। କେନ୍ତା କେନ୍ତା ଲାଗବା ବୋଇଲେ ଜୁତି ବୁଢ଼ୀ ଗୋ। କାଁ କର? ଆଗୋ ଜୁତି। ଆଏଁ? ଡାକବ ମତେ, ରାତି ଟିକେ ଡାକବ ନ। ମା ଗୋ, ଡାକଲେ ହେଲେ କେନେ ଉସ୍ ନେ କି ଟୁସ୍ ନେ ଗୋତି। ଯେ ଟଙ୍କା 60ଟା ଦେ ତ ରେ ମା, ମତେ କେନ୍ତା କେନ୍ତା ଲାଗିଗଲା ନ। ମା ଗୋ, 60 ଟଙ୍କା ଲାଗି ତତେ ଆଖି ଝୁରା ନାଇଁ କାଁ ବସି? ଇ ବିଚରା ଟେକ୍ ଢୁଲ୍ ହେଇଯାଉଛେ, ଦେ ଗୋ ଟଙ୍କା 60ଟା। ତତେ କର ମୁହାଁକେ କେନ୍ତା କେନ୍ତା ଲାଗ୍ସି କି ନାଇଁ? ବାବୁ ଗୋ, ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେବ ବୋଇଲେ। ହଁ, ହଁ। କୃଷ୍ଣଚନ୍ଦ୍ର ଭଗବାନ ବୋଲମି, ଆର୍ ମୁଇଁ ବି ଯିମି, ରାଧାକେ ଯିମି ବୁଝେଇ ସୁଝେଇକିରି କହେମି, ହେଲା? କାଁ ବୋଇଲ? ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେବ ବୋଇଲେ। ହଁ। ମୁଇଁ ବି ରାଧାକେ ବୁଝେଇ ସୁଝେଇକିରି କହେମି। ବାବୁରେ, କଥାଥି ଅଛେ, ଖେଳରେ ଖେଳିଲେ କି ସପତ ସିନ୍ଧୁ ଶୁଖେ। ରବିର କିରଣ କାହିଁ ବରପତ୍ରେ ଲୁଚେ। ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଳି। ଆଚ୍ଛା। ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ବାବୁରେ, ଖେଳରେ ଖେଳିଲେ କି ସର୍ବଦା ସିନ୍ଧୁ ଶୁଖେ। ଖେଳ ଅର୍ଥ ଖେଳିବା, ସିନ୍ଧୁ ମାନେ ହଏ ସମୁଦ୍ର। ଦୁତି ସମୁଦ୍ରର ପାନିକେ ନେଇକିରି ଟୁଲୁ ମୋଟରଟେ ବସଉଛନ୍। ଖେଳରେ ଖେଳିଲେ କି ସର୍ବଦା ସିନ୍ଧୁ ଶୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ରବି ମାନେ ହେଲେ ସୂର୍ଯ୍ୟ। ସୂର୍ଯ୍ୟର ତେଜକେ ଯଦି ପର୍ବତଟେ ଛିଡ଼ଉଛନ୍, ରେ ସୂର୍ଯ୍ୟ ରହ, ଖାପି ଦେମି ତୋତେ ବୋଲୁଛନ୍। ଟୁଡ଼ା ପାନି ଚାପି ଆଇଲାନ, ଦୁତି ନେଇକିରି କୁମନା ବସଉଛନ୍, ଚିରିନି ହେଇଯା ହେ କୁମନା। ଇ ତିନ୍ ପାଲ ହେଇଯିବା କୁମନା ବି। ହଁ, ହଁ। ଖେଳରେ ଖେଳିଲେ କି ସର୍ବଦା ସିନ୍ଧୁ ଶୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ପାଦରେ ନାପିଲେ କି ବ୍ରହ୍ମାଣ୍ଡ ହୁଏ କଳି। ଏରେ ପୃଥିବୀ ସଂସାରକେ ପାଦେ ମାପି ବୋଲଛେ। ତ ଯେ କାଣା ସେ ଟେପ୍ ଆନସନ୍ କାଏଁ ନାପବା ଲାଗି? ଟେପ୍ ଫିତା। ହେ ଫିତା ତ ଫିତା, ଦୁତି ଘରେ ତମର ବଲାଙ୍ଗୀର ସୁଦୁରୁ, ବୁର୍ଲା ସୁଦୁରୁ, କାହିଁ ସୁଦୁରୁ ଯେ ମୁଁ ଆନ। କେଡ଼େ ଫିତା ରଖିଛ ଅମରାବତୀ ପୃଥିବୀ ସଂସାରକେ। ନାଇଁ ପାରୁ ରେ, ନାଇଁ ପାରୁ। ପାଦେ ନାପି ଦେମି ବୋଲଛନ୍। ତମେ ତ ଅଛ ଭାଙ୍ଗଡୁବି ଏଡ଼କି। ହେଡ଼କି ଅଛ ନି କି ନି? ଖେଳରେ ଖେଳିଲେ କି ସର୍ବଦା ସିନ୍ଧୁ ଶୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ପାଦରେ ନାପିଲେ କି ବ୍ରହ୍ମାଣ୍ଡ ହୁଏ କଳି। ପିମ୍ପୁଡ଼ିର ବଳେ ହୁଏ ପର୍ବତ ଟାଳି। ଚାଟି ବୋଲଛେ, ମୁଇଁ ପର୍ବତକେ ଟେକିକରି ଫିକି ଦେମି ବୋଲଛେ। ହୟ ତମର ମାନେ ମତେ କାଣା ଭାବୁଛେ? କାଣା ଭାବ? ମୋର ମାଇକେ ଭଲ ପାଏ କି ଯାହାକେ ବି ଭଲ ପାଏ, ତମର କାଇଁ ହଉଛେ? ମା ଗୋ, ଦେଖ ତ ଏଇ ଗୋପପୁରଟା ରଙ୍ଗା ହୁଲାଚାରୀ ହେଇଗଲା। ଆରେ ଗୋପପୁର ହୁଲା ଯାଉଛି, ତମର କାଇଁ ହଉଛେ? ମୋର କିଛି ନାଇଁ ଯା। ତମେ ମୋର ମା, ମା ଗୋ, ମା ଗୋ, ମା ଗୋ। ରାଖି ଯାଇ ବଡ଼ କର। ହାଁ? ଦେଖ, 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 ହାଁ? କେନ୍ତା ହଉଛେ? ତୋର ମା ବୁଆ ନାଟେ ଜନମ କରିଦେଇଛନ୍, ଭଲ ମସୁର ପାଉଛନ୍ ବା? ଖାଲି ଗୋଦ ଘୁଷୁରା ଡଗର ଖାଉଛନ୍ ଆର୍ କୁକୁରି କେ ଲାଙ୍ଗ୍ସା ରହିଛୁ। ହାଁ? ନାଇଁ, ତୁଇ ମୋର ମା ହେଇଥିତୁ। ହଁ, ମୁଇଁ ତୋର ମା ହେଲା। କାଁ କରି ରେ ପିଲାକେ ଭଲ୍ କି ମନ୍ଦ ଏ ବା, ଇଟା କେନ୍ତା ଏନ୍ତା କଥା ହେଲା ବୋଲି ପଚରେଇ ଦେଲି ଯେ, ଇ ଟିଭି ରାଜା ଠିଆ ହେଇଯାଉଛି। ହଏ ଗୋ, ତମେ କାଁ ଭଲ୍ କାମ କଥା, ଆଗ ତ ପଚରାଲ ଯେ ତମେ ଗୋପପୁରରେ କେନ୍ତା କରି ଦୁଇଟା ରଜା ରହିଲେ। ସେଟା ମୁଇଁ ତମକୁ କହିଦେଲି। କହିଲ। ତମର ମାଇକେ କାଣା ଭଲ ପାଉଛ ବୋଲେ, ମୋର ଭଲ ପାଇବାକେ ତମେ ବାଧା ଦଉଛ। ମା ଗୋ, ହଏ ଗୋ, ଦେଖ, ବୋଲେ ରେ, କାର ମୁଇଁ ହାତ ତ, ଇ ଚାଲଲା ବାଟା ଚାଲଲେ ହେତା, ଇତର ସବୁ ବାଟିଆ ବାଟ ଜାଣିଛୁ? ଏ ମା, ହେ। କାଁ କରି ଅଧରାତରେ ପିଲାଟେ ଡାକୁଛେ, ମରିଯିବା, ହଜିଯିବା, ଟଣ୍ଟ ଶୁଖିଯିବା, ବୁଡ଼ି ମରବା, ଉଚକି ହେବା, କେନେ କାଣା ହେବା, ନିନ୍ଦା ବଦନାମ ହେବା ବୋଲି ପଚରେଇ ଦେଲି ଯେ, ଟିପି ଲେଞ୍ଜା ଠିଆ ହଉଛେ। ମୁଇଁ ତ ମୂଲରୁ ଚଲି ଜାନଲିନ ଟିପି କ୍ଷେତ। ପୁରା ଟିପି ଚଢ଼ି କେତେବେଲା ଭଟୋ କରା ପଡ଼ିଯିବୁ। ହେତି ଲାଗି ମାମୁଁ କଥାରେ କହେସନ୍, ଆଗୋ ଶୁଆ ପଞ୍ଜରୀରେ ହିକଲା କଟେ, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ ଏ। ଆର୍ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ତୋର ଲାଗି ମରି ଯାଉଛୁ ବା କ୍ୟା? ହେ? ମା ଗୋ, କୁଟି ଦେମି ବସି ଦେଖ ରେ, ଆଉ ଦେଖ, ଦେଖ, ହାଁ? ମା ଗୋ, ତୋର ଲାଗି ମରି ଯାଉଛୁ ବା କାଁ? ଆର୍ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ? ଯେ ତୁଇ ମୋର ମା। ଆରେ ଶୁଆ, ତୋର ମା କାଁ, ତୋର ମା କାଁଟା ତୋରଟା ଭଲ ମନ୍ଦ ଜାନୁଛେ ବା? ହାଁ? ମୁଇଁ କହୁଛେ, ମୁଇଁ ପିଉଛେ, ମୁଇଁ ହଗଉଛେ, ମୁଇଁ ମୁତୁଛେ, ମୁଇଁ ସବୁ କରୁଛେ। ମୋର ବୁଆର ବି ତୁଇ ଚିହ୍ନୁଥିବୁ ସବୁ। ଏ ସବୁ, ସବୁ। ଆଗୋ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ? ସେ ପରି ଭାବନା ତୋର ଗୋ ନାଗର, ସେ ପରି ଭାବନା ତୋର ଗୋ ନାଗର, ସେ ପରି ଭାବନା ତୋର। ତୁଇ ଇତାନେ ସାଙ୍ଗ ହେତୁ ନାଇଁ, ଆର୍ ଏନ୍ତା ବୁଦ୍ଧି ମାନେ ଶିଖତୁ ନାଇଁ। ମାଇଁ ବୋଲୁଛୁ। ବାବୁ, ବାବୁଲୁ, ଇଆଡ଼ା କେନ୍ତା କଥା ମାନେ କହୁଛନ୍ ଶୁନ୍। ହେଁ? ହେଥିରନୁ କଥା ଥି ଅଛେ, ଜୁଆର ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଟାକି। ଜୁଆର ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଟାକି। ଆର୍ ଇ ଜୁଆରୁ ବାହାରଲେ ମୁଇଁ ଗୋଡ଼ା ମାଲେ ହିମାଲୟ ପର୍ବତକେ ଦେମି ଟେକି। ଭୂତକି ବେଙ୍ଗ, ହେଁ? ହେ ବେଙ୍ଗ ବୋଲୁଛେ ମୁଇଁ କୁଆଁରୁ ଟିକେ ବାହାରସି ତୋର, ଗୋଡ଼ା ମାଲେ ହିମାଲୟ ପର୍ବତକେ ଟେକି ଦେମି। ହକେ ତୁଇ ଅଛୁ ଖାରେ, ହଁ। ତୁଇ ତ ଭାଙ୍ଗଡୁବି ଆଡ଼େ ଯେ ଅଣ୍ଟା ଖୋଜି ଦେଲେ ପଲେଇ ଯିବୁ। ହଁ, ତ ହେନ୍ତା କରି। ମତେ ଦେଖ ତ ଗୋ, ହେଁ? ହେଁ? ସେ ତାର ବୁଦ୍ଧି କେତେ ବୋ? ବେଙ୍ଗର ବୁଦ୍ଧି କେତେ? ମାମୁଁ, ଉଲ୍ଟିଆ ଗା କେରୁଆର ଖୁଆ ଦେଖ ତ, ହେଁ? ପିଲାର କଥା ଶୁନି ପାରୁଛୁ? ହଏ ଗୋ ମାମୁଁ, ଇ ପିଲାର କଥା କହେଲେ କାଣା ଅଛେ? କହେମି କହେଲେ ଟର୍ କରବା ଜାନଛୁ? ତୋର ଘରେ ବନ ବନ ବାହାରେ ଝୁଟି, ଇ ତାର ଘରେ ବନ ବନ ବାହାରେ ଝୁଟି। ଖଣ୍ଡେ ଥାନେ 19 ତାମି ପୁର୍ଲା ପରେ। ଇଥର ଦୁତି ନୁ ବିହନ ନେଇଯିବ ପୁରା 20 ତାମିକେ 20 ତାମି ସବୁ ହେସି। ଗୁଟା ଉତରସି ଗୁଟା। ବିହନ ନେବୁ ହେତେ ଡାଲୋ ଧାନ ଦାଇଲେ କାନ ବିହନ ନେବାରେ କାଲେ ମୁହାଁ ତ। ତୋର ଘରେ ବନ ବନ ବାହାରେ ଝୁଟି, ଆକ୍ ଟୋପା ପଜମେଲା, ଆର୍ ବାରି ବାଟୁ ଚୁର ସମିଗଲେନ ସିଂହ ଦ୍ୱାର ଡେଙ୍ଗ ଅଛୁ। ଏଡ଼କି ବି ଡେଙ୍ଗ ଥାନେ ଯେ ହାତ ମୋର୍ ଛୁଆ ଦୁଇଟା ଦେଖ, ଗୁଟା ଦେଖ। ଆଗୋ ମୁନୁଷ ପୁଠି ହଉ କି ସୁଠି ହଉ, ଇ ମୁନୁଷ ପୁଠି ହଉ କି ସୁଠି ହଉ, ଇ କୁଟୁମ ପୁଷବାର କାପାସିଟି ଥାଉ। ଆର୍ ଗାଡ଼ି ଫଟା ହଉ କି ଟୁଟା ହଉ, ଆରେ ଭାଡ଼ା ଦଉଥଉ, ନାଇଁ କାଁ? ନାଇଁ ତୋର ମିତା ରଜା ଘର ପିଲା ବଲବୁ, ଏଡ଼କି ଗଣି ଭୁଇଚା ବଲବୁ, ଆର୍ ସକାଳ ପାରେ ଆଗୋ ନନା ପାନ୍ ଟିକେ ଦେବୁ, ଆଗୋ ଖୁଡ଼ି ଥିର୍ ଟିକେ ଦେବୁ ବଲି ମାଗି ଯାଚିକିରି ଖାଉଛୁ। ଆଗୋ, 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 ଆଗୋ। ଏ ମା, ଶୁନ୍ ତ। ଆଏଁ? ମତେ କେନ୍ତା କେନ୍ତା ଟଙ୍କା 60ଟା ନାହେଲେ ଘୋଡ଼ାକୁ ଟିକେ ଦେ। ଏ ଦେ, ହେ ଆଡ଼େ ଟଙ୍କା 60ଟା ମାଗ। ରେ ତ ପିଲା। ମୁନୁଷ ପୁଠି ହଉ କି ସୁଠି ହଉ, କୁଟୁମ ପୁଷବାର କାପାସିଟି ଥାଉ। ଦୁତି ଘରେ ଆମକୁ କହୁଛ, ହେଁ? କହେମି କଥାଟେ। କହ, କହ, କହ। ନାଇଁ ଖିଜବ। ଏଟା କାଁ ବ୍ୟବସାୟ କାଁ ମଉସା? ବାବୁରେ, ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ବିଡ଼ି ଠୁଟି ହେଲେ ଗଲା କି ମେହାଜି ବୁଠି ହେଲେ ଗଲା। ଆର୍ ଗୁଟେ କଥା ରେ ବା। ହେଁ? ମାଝିକୁ ନ ଯିବୁ ପରତର ପିଟିବୁ ଛେରିବା ପର୍ଯ୍ୟନ୍ତେ। ହେ, ଛେରବା ତ କାଇଁ ପିଟିବୁ? ବାବୁରେ, ତ ସଖା, ଇ ଦୁତିର ଭଲିଆ ପୁଟକି ମେହାଜିକେ ଦୁତିକେ ଯଦି ଯାତ୍ରା ଦେଖେଇ ନେବୁ, ବିରାଟ ଯାତ୍ରା ଯଦି ଶୀତଳ ଷଷ୍ଠୀ ସମ୍ବଲପୁର ନେଇଛୁ, ଦୁତିର ହାତ ଯଦି ଛାଡ଼ି ଛୁଡ଼ା ଦେଲୁ ଆର୍ ପାଇବୁ ଭାଇଲେ ଲୋକ ଭିଡ଼େ। କାର ମୁହେଁ? ହେତେକ ଲୋକ ରେବୁର ରେ ବିହା ହେସି। ହେତି ଲାଗି ମାମୁ, ତୁଇ ହେତେ ବଉନା ବିଛନା କହି ତୁଇ କାଁ ନୋ ହାତ କାଡ଼େ ଡେଙ୍ଗଛୁ? ହେତେ ସୁରବାର ନେଇ। ହଁ। ମୁଇଁ ଯେନ୍ଟା ପଚରାଇ ହେନ୍ଟା କହ, ଆର୍ ଚୁର୍ ମିତାନ ଚୁର୍, ଚୁର୍ ମାନକର୍ ମୁହେଁ ଟାଙ୍ଗିରି, ତାକର୍ ମୁହଁ ପଡ଼ା ଟାଙ୍ଗି। ଆଚ୍ଛା ହୋ, ମୋର୍ ମାଇକେ ମୁଇଁ କାଁ ହେଲା ଭଲ୍ ପାଏନି, ଇଟା କହୁଛ? ହେ କଥା କହୁଛେ। ଭଲ୍ ଦିଶୁଥିଲେ। ଏ, ଭଲ୍ ଦିଶୁଥିଲା। ମାକର ଟେରି, ଏନ୍ତା କିରି ଦେଖସି ଆର୍ ଭଲ୍। ଆଗୋ, ଟେରି ହେଲେ ବି ତାର କ୍ୱାଲିଟି ଅଛେ ନା, ଧନ ଟେରିଟା। ଧନ ଟେରିଟା। ପହେଲା ଧନ ଲୋଭେ ପଡ଼ଲା ନ, ଇ ଜଣା ପଡ଼ଲା। ଦୁତି ଗୋ, ନାଇଁ, ହେ। ତାହେଲେ କାନ ପାରି କରି ଶୁଣୁଥ। ଆଗୋ ଏକ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗୋ ବୁଝାଇ କହୁଛି ଗୋ, ଶୁଣ ଦୁତିକା। ଆଗୋ ଏତେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗୋ ବୁଝାଇ କହୁଛି, ଶୁଣ ଦୁତିକା। ଆଗୋ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ, ଆମ୍ଭେ ପତି ପତ୍ନୀ ଜାଣୁ। ଆଗୋ ଯୁଗର ଶେଷରେ ରାଇ କହୁଛନ୍ତି, ଆଗୋ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କି ଛୋଟ କଲ।